ଅମଙ୍ଗଳ ମୁହୂର୍ତ୍ତରେ ସବୁବେଲାରେ ଆମର ସେ ପରମା ଭୋଇ, ଆମର ସେ ପରମା ଭୋଇ ମଧ୍ୟ, ସେମାନେ ମଧ୍ୟ ଢୁଲା କଲା ଏବଂ ବାଣୀ କଲାରେ କୋଟି କୋଟି ମୁଦ୍ରିକା ଅର୍ପଣ କଲେ ତାଙ୍କୁ ଶିବକାଳିକା ଭଲ ଭାବରେ ଥିଲେ ନନ୍ଦ ଦେଖବାର। ହରି ବୋଲ। ଏହି ଶିବକାଳିକାରେ ତାଙ୍କର ମନ ଥିବ ନନ୍ଦ ଦେଖବାର। ହରି ବୋଲ। ବୋଲେ ମା ଛତ୍ରପତି ବାହାର କରିକି ଥିବ ନନ୍ଦ ଦେଖବାର। ହରି ବୋଲ। ଦୁଃଖ ଯା ସୁଖ ପ୍ରାପ୍ତ ହୋ ବୋଲ ନନ୍ଦ ଦେଖବାର। ହରି ବୋଲ। ଏହିପରି ତାଙ୍କର ହରିନାମର ଭକ୍ତି ଥ ବୋଲ ନନ୍ଦ ଦେଖବାର। ହରି ବୋଲ। ବୋଲ ହର ବାରେ ପ୍ରେମ ସେ। ହରି ବୋଲ। Yes, very good starting. ଆଗୋ, ଇ କିଟକିଟିଆ ଅନ୍ଧାର ରାତି ଲାଗୁଛେ ଡର, ହେ ଉତ୍ପତିଆ ପିଲାମାନେ ରଖିଛ ନଜର। ଚଲୁ, ଚଲୁ। ଇ କିଟକିଟିଆ ଅନ୍ଧାର ରାତି ଲାଗୁଛେ ଡର, ଇ ଉତ୍ପତିଆ ପିଲାମାନେ ରଖିଛ ନଜର। ହେ ନେଇ ଛାଡ଼, ହେ ନେଇ ଛାଡ଼ ଗୋ ମାମୁଁ ଗୋ ମୋର, ହେ ତମକେ କରୁଛେ ଲକ୍ଷେ ଜୁହାର। ହେ ନେଇ ଛାଡ଼ ଗୋ ମାମୁଁ ଗୋ ମୋର, ହେ ତମକେ କରୁଛେ ଲକ୍ଷେ ଜୁହାର। ମା, କାଁ ହେଲା ଯେ ସବୁ ଉଲ୍ଟା ପୁଲ୍ଟା ହଉଛେ ଗୋ? ହଁ, ହଁ, ହଁ। ହେଁ? ନୂଆ ଲୋକ୍ ମାନେ। କାନର୍ ବତର୍ ଝୁକି ଗଲା କାଁ ବୋଲସି? ହଁ, ହଁ। ମାମୁଁ ଗୋ। ଭାଞ୍ଜି। ଇନ ଚଟନି ଟିକେ ଦେଇଦେ ମା, କାଁ ହେଲା ଯେ ସବୁ ଲୋକ୍ ଶାନ୍ତି ହେଇଯାଇଛନ୍ ବୋଲୁଛେଁ? ସବୁ ଲୋକ୍ ଶାନ୍ତି ନାଇଁ ହେବେ କେଁ, ମାର୍ ଲାଗବେ କେଁ? ମା, ସତେ କାଁ? ହଁ। ଏ ମାମୁଁ, ଲିମ ଡାଲ ଲହସିଲା। ଆଚ୍ଛା। ହଏ ଗୋ ମାମୁଁ, ଲିମ ଡାଲ ଲହସିଲା। ଇଟା କାଁ ଗାଁ ଗୋ? ଉଡ଼ାର, ଉଡ଼ାର, ଉଡ଼ାର। ହେଁ? ଉଡ଼ାର ଆଦେ ତୋର ମୁନୁଷ ଦେଖ ମୁଡ଼ ଗାଜୁଛେ ନ। ବେଲ୍ ନାଇଁ ବୁଡ଼ବାର ଆରୁ। Oh, no, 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 no. ତୁ ପରେ ଗାଛ କାଁ ହଉଛୁ ତୁଇ? ମାମୁଁ ଗୋ। ଆତା କୋଡ଼ ବାତା କୋଡ଼। ଏ ମାମୁଁ, ଲିମ ଡାଲ ଲହସିଲା। ହଁ, ହଁ। ହଏ ଗୋ ମାମୁଁ, ଲିମ ଡାଲ ଲହସିଲା। ଇ ଉଡ଼ାର ଗାଁର ଧଙ୍ଗରା ଜନା ନାଇଁ ଗଲା। ଇ ଉଡ଼ାର ଗାଁର ଧଙ୍ଗରା ଜନା ନାଇଁ ଗଲା। ମାମୁଁ ଗୋ, ମୁଇଁ ତ ହେଉଥିସି ଗୁଲଗୁଲା ଗୋ ଚପରାତି। ହେ ଗଞ୍ଜା କୁକୁରା ଡାକିଲା ରାତି ମା ଆମର୍ ପରାତି। ହେ ମୁଇଁ ତ ହେଉଥିସି ଗୁଲଗୁଲା ଗୋ ଚପରାତି। ହେ ଗଞ୍ଜା କୁକୁରା ଡାକିଲା ରାତି ମା ଆମର୍ ପରାତି। ମାମୁଁ ଗୋ। ଓଏ। ମୁଇଁ ଯାଏସି ଗୋ ପିଲା। ହଁ, ହଁ। ମୋର୍ ବହୁକେ ଆଇଲେ କହେବୁ ଯେ, ତୁମର୍ ବହୁ ଡାକୁଥିଲେ ବୋଲବୁ ଗୋ ମାମୁଁ। ଡାକୁଥିଲେ ବୋଲମେ। ସତେ କହିଦେବୁ ଗୋ। ହଁ, ହଁ, ହଁ। ମା, ମତେ ତତେ ଟିକେ ଟିକେ ବିଶ୍ୱାସ ନି ଲାଗେ ଗୋ ମାମୁଁ। କାଁ ହେଲା ଯେ ବିଶ୍ୱାସ ନି ଲାଗୁଛେ ଗୋ? କାଁ କରବୁ, ତୁଇ ବାଟ ହଗରୁଟା ଗୋ। ଏତେ ଭଲ୍ ପିଲାକେ ବିଶ୍ୱାସ ନି କରୁଛୁ। ହଗଲା ବାଟେ ପାସରି ଦେସୁ କାଁ ବୋଲସି। ମୁଇଁ କାଁ ଠକୁ କି ଭଣୁ କେ? ମତେ ହେନ୍ତା ହେନ୍ତା ଲାଗ୍ସି ଗୋ ମାମୁଁ। ମୋର୍ ବଲିଆ ପିଲାକେ ଯେ ଦୁଷବା ତ ସେ ଛୁରୀ ଭୁସି ହିଁ ମରବା। ମା, କାଁ ଛୁରୀ ଥି ଭୁସି ହେବା ଗୋ? ହଁ। ଲବଡ଼ର ଛୁରୀ ଥି ଭୁସି ହେବା କି ପ୍ଲାଷ୍ଟିକ୍ ଛୁରୀ ଥି ଭୁସି ହେବା? ଲବଡ଼ର ଛୁରୀ କେନେ ଯିବା? ଲୁହାରଟା, ଲୁହାରଟା। ସତେ କାଁ? ହଏ। ହଏ ଗୋ ମାମୁଁ। ବୋଲେ? ମୋର୍ ବହୁକେ ସତେ କହିଦେବୁ। ହଁ। ସତେ ଗୋ। ବୋଲେ ତମେ ଯିବ ନ? ହଏ ଗୋ। ଯେ ମତେ କଲେ କଲେ ଖଣେ ଧୁର ହେଲେ ନାଇଁ ଛାଡ଼ନି ଯେ ଗୋ। ଖଣେ ଧୁର ନାଇଁ ଛାଡ଼ମି? ହଏ ଗୋ। ଯେ ମୋର୍ ଚେଲା ଚାମୁଣ୍ଡାକେ ପଠେଇଦେଲେ ନି ହୁଏ କେଁ? ମା, ତୋର୍ ଚେଲା ମାନେ କାଁ କରବେ ଗୋ, ଝାଡୁ ମାରବେ ଗୋ ଇ ରୋଡ କେ? ଝାଡୁ ନି ମାରନ୍ ଗୋ। ହେ ଗୁଟେ ତ ଗୋ ଦେଖ ଗୋ ତୋର୍। ଇଟା ମୋର୍ ତିନିଟା ସଡୁ ନି ଛାଡ଼ବେ ତ। ହେ ତୋର୍ ସଡୁ ମାନେ ନାଇଁ କାମ୍ ଦିଅନ୍ ଗୋ। ହେ ତୋର୍ ତାତା ବାଲାକେ ଦେଖ ଗୋ, ଚାଟିଂ କରି ବସଲାନ। ଇଟା ହାଡୁ ନାଡୁ ପାଡୁ। କେନ୍ ଆଡେ ଧ୍ୟାନ ଦେଲାନ ଦେଖ ତ। କେ? ହେ ରସିଆ। ହଁ। ଖୁତଉଛେ ବୋଲୁଛେ। ଏ କାବିଲ ମାରୁ। ହଏ ଗୋ। ବଲ ବୁଇଲ। ବୁଢ଼ା ବୁଇଲ ବଲ। ଆଗୋ ମାମୁ। ଭାଞ୍ଜି ଗୋ। ଇ ହଏ ଗୋ ମୋର୍ ଅଟୋ ବାଲା। ହଁ। ଇ ହାୟ ରେ ମୋର୍ ଅଟୋ ବାଲା। ଇ ଧୀରେ ଧୀରେ କଲେ କଲେ ଗୋ ତୋର୍ ଅଟୋ ଚଲା। ଇ ହଏ ଗୋ ମୋର୍ ଅଟୋ ବାଲା, ଇ ହାୟ ରେ ମୋର୍ ଅଟୋ ବାଲା, ଇ ଧୀରେ ଧୀରେ କଲେ କଲେ ଗୋ ନାଇଁ ଛାଡ଼ ପିଲା, ଇ କଲେ କଲେ ଧୀରେ ଧୀରେ ମା ନାଇଁ ଛାଡ଼ ପିଲା। ନୂଆ ନୂଆ ବସିଛେଁ ମୁଇଁ ହାଫ୍ କାତ୍ରି ହେଉଛେଁ, ନୂଆ ନୂଆ ବସିଛେଁ ଗୋ ହାଫ୍ କାତ୍ରି ହେଉଛେଁ, ଦମ୍ ଧରି ନାଇଁ ହେଉଛେ ପିଲା। ଇ ହଏ ଗୋ ମୋର୍ ଅଟୋ ବାଲା, ଇ ହାୟ ରେ ମୋର୍ ଅଟୋ ବାଲା, ଧୀରେ ଧୀରେ କଲେ କଲେ ଗୋ ତୋର୍ ଗାଡ଼ି ଚଲା, ଇ କଲେ କଲେ ଧୀରେ ଧୀରେ ଗୋ ତୋର୍ ଅଟୋ ଚଲା। ଲାଗିଛ ତୀର ତୀର ଅଠା। ହଁ? ଦିନ ରାତି ହଟ ହଟା ମର୍ଦ୍ଦନରେ ବାଲି ହେଉଥା ରେ, ଝୁରି ହେଉଥା, ବାଲି ହେଉଥା ରେ, ଝୁରି ହେଉଥା। ମଲିକେ ମରାନୁ ଅଛେ, ମଲିକେ ମରାନୁ ଅଛେ। ମଲିକେ ମରାନୁ ଅଛେ ଜର ଭମରା ଫେରି ଯା ରେ। ନାଇଁ ନ ଆରୁ ଆଗର କହର ଭମରା ଫେରି ଯା ରେ। ଯେ ମାମୁ ଗୋ। ଓଏ। ମୋର୍ ବହୁକେ ଆସ୍ଲେ କହିଦେବୁ ଯେ। ହଁ, ହଁ। ତମର୍ ଚିନି।